ଭିତରକେ ଆମେ ଢୁକୁଛୁଁ। ଇନୁ ସବୁ ଲେଖା ହେଇଥିସି। ଇନୁ ସବୁ କାନାଡ଼ା ଲୋକ୍ ଅଛନ୍, କାନାଡ଼ାରେ ଲେଖା ହେଇଥିସି। ଆଉ ସବୁ ଯେତେ ହେଇଥିସି ରୋଡ଼େ, ଇନୁ ଟମାଟର 20 ଟଙ୍କା ଲେଖା ହେଇଛେ, ସେମି ଅଛେ, ଏଟା ଆମର ଷ୍ଟେସନାରୀ ସାମାନ ଅଛେ। ଆଉ ଏଇଟା ମସଲା ସାମାନ ସବୁ। ଇନୁ କାଣା ମିଲସି କି ଜାନି, ଇନେ ଲେଖା ଏନୁ ଜାମୁନ ବିକୁଛନ୍ ଏଇଟା। ତ ଏଇଟା ସବୁ 10 ଟଙ୍କା ଲେଖା ଗଦା ଗଦା ହେଇକରି ଅଛେ। ଏଇଟା ବେଙ୍ଗନ, ଏଇଟା ସବୁ 10 ଟଙ୍କା ଲେଖା ଇଦି ଅଛେ। ଏଇଟା କେତେ ଲେଖା ଅଛି ନା ଜାନି ଆମେ, ଖାଲି ଯେନୁ ଲେଖା ହେଇଥିସି ସେନୁ। ଆଉ ଏଇଟା ଅଛେ ତାଜା ତାଜା ଅଛେ ସବୁ। ଗୁଆଁର ସେମି 40 ଟଙ୍କା ଲେଖା। ଆଉ ସବୁ ଭେଣ୍ଡି 40 କେଜି, ଗାଜର 40, ତାପରେ କେଜି 20 ଟଙ୍କା ଲେଖା ପାତଲଘଣ୍ଟା। ଭେଣ୍ଡି, କଲରା ସବୁ ଅଛେ, କେତେ ଲେଖା ଜିନିଷ୍। ଆଜକେ ଆମେ ମାର୍କେଟ ବୁଲି ଆଇଛୁଁ। ଶାଗ୍ ଅଛେ ଇନୁ 10 ଟଙ୍କା, କେତେ ଟଙ୍କା ଟିକେ ମିଲସି। ଆଉ ଆମେ ଯାଉଛୁଁ, ନାଇଁ ଶୁଭୁଥିବାର ମୋର୍ ଭଏସ୍, କାଁ କରି ଭିଡ଼ ବେଶୀ ଅଛେ ଆଉ ସାଉଣ୍ଡ ବି ବେଶୀ ଅଛେ। ଆଉ ଏଇଟା ଅଏଲ୍, ପିଆଜ ହେନ୍ତା ଅଛେ, କେନ୍ତା ଗୁଦାମଟେ ଅଛେ। ଆଉ ସେଇଟା ସବୁ ଇନୁ 3 କେଜିକେ 50 ଟଙ୍କା ଅଛେ। ଜହ୍ନି, ଲାଉ, ସବୁ। ଗାଜର, ଧନିଆ ପତର ଅଛେ, 10 ଟଙ୍କାର ବିଡ଼େ ଲେଖା ଦଉଛେ। ଏଇଟା ସବୁ 10-10 ଲେଖା ହେଇଛେ ଇନୁ। ଇଏ ବାଗୋ ଲାଉ, ଲାଉ 30 ଟଙ୍କା ଲେଖା। ମିର୍ଚା, ଏଇଟା ସବୁ 10-10। ମାଇଁ ଗୁଟେ ବିକୁଛନ୍, ସବୁ ଅଦା ଉଦି କାଙ୍କଡ଼ା ବିକୁଛନ୍। ଏଇଟା ବେଙ୍ଗନ ଆଉ ସେଟା 20, 30 ସବୁ ଏନ୍ତା ଅଛେ। ଆମର୍ ଏତ୍କି ଅଛେ, ଆଉ ବି ଦୂର୍ ଅଛେ ବଜାର, ବାକି ଇନୁ ବଜାର ସରିଗଲା। ଆଉ ଏଇଟା ଅଛି ଭେଣ୍ଡି କେଜି 30 ଟଙ୍କା ଲେଖା ଅଛି। ସେ ସବୁ ଆଜ୍ ମାର୍କେଟ ବହୁତ ଖାଲି ଖାଲି ଅଛି ନା, ସବ୍ ଖାଲି ଖାଲି ଅଛି। ଆଉ ଇନେ ଆମର୍ ଛାନବାର୍ ଜିନିଷ୍ ମାନେ ମିଲସି। ମେହେଙ୍ଗା ଅଛି, ଯେ ଯେତେ ଟଙ୍କା ହେଲେ ଦଉଛେ। ଆମର୍ ଓଡ଼ିଶାରେ କେତେ ହେନ ଅଛି ଆଲୁ କେଜି, 2 କେଜିକେ 50 ଟଙ୍କା। ଇନୁ ଆମ୍ ମିଲୁଛେ, ଲେସୁନ୍ କେଜି 40 ଟଙ୍କା, 60 ଟଙ୍କା, ପିଆଜ କେଜି 20, 3 କେଜିକେ 40, 20, ଏନ୍ତା ସବୁ ଲେଖା ହେଇଥିସି। ଆଉ ତୁମେ ନିଜେ ଯାଇକରି ଘିନିବ, ଫୋନ୍ ପେ ବି କରି ହେସି ବୋଲେ। ଏଇଟା ସବୁ ଅଛେ। ସବୁନୁ ଲେଖା ହେଇଥିସି। ପିଆଜ କେଜି 20 ଲେଖା, 3 କେଜିକେ 50 ଅଛି। ଆଉ ଏଇଟା ଆମର୍ ଡେଲି ମାର୍କେଟ ଏ। ସବୁ ମାର୍କେଟ ନୁ ଆଜ୍ ବେଶୀ ଭିଡ଼ ନାଇନ, କମ୍ ଅଛନ୍। ବେଲ୍ ବୁଡ଼ଲାନ ଯେ କମ୍ ଅଛନ୍ କି କେନ୍ତା ଯେ କିଏ ଜାନେ, ଲେକିନ୍ ଆଜି ବହୁତ କମ୍ ଭିଡ଼ ଅଛନ୍, ବେଶୀ ଭିଡ଼ ଅଛନ୍। ଏନୁ ପୂଜା ସାମାନ ମିଲୁଛେ, ଏନୁ ପୂଜା ସାମାନ ମିଲୁଛେ। ଏଟା ଶାଗ୍ ବସେଇଛନ୍, ଏଟା ଫୁଲ୍ ସବୁ, ତୁନ୍ ଶାଗ୍, ଏନୁ ପୁରା ଫ୍ରେଶ୍ ଫ୍ରେଶ୍ ଫୁଲ୍ ମିଲୁଛେ, ପୁରା ସୁନ୍ଦର ସୁନ୍ଦରଟା। ଏଟା ସବୁ ଏନୁ ଅଛେ, ଏଟା ଗଣ୍ଠୁବି, ଜହ୍ନି, ସେମି, କ୍ୟାପ୍ସିକମ୍, ଏଟା ମାନେ ସବୁ ଅଛେ। ଏନୁ ବି ପୂଜା ସାମାନ 40। ଅଦା କେଜି 60, କଖାରୁ, ଆମର୍ କାକେର୍ 20 ଟଙ୍କା ହେଇଛେ, ନଡ଼ିଆ ଗୁଟେକେ 20 ଟଙ୍କା, ଏଟା 30 ଟଙ୍କା, ଦୁଇଟାକେ 30 ଟଙ୍କା। ଇନୁ ଆମ୍ ଅଛେ, କେତେ ଲେଖା ଯେ ମୁଇଁ ଦେଖି। ଇନୁ ଡାଲିମ୍ ଅଛେ, କଦେଲ୍, ଆଉ ଏଦି ଶାଗ୍ ସୁଗି ସବ୍ ଅଛେ, ଜହ୍ନି ଅଛେ। ଇନୁ ଆମର୍ ସପିଂ ମଲ୍ଟେ ଅଛେ, ଅଛେ, 20 ଟଙ୍କା ଲେଖା କେଜି, ଇନୁ ବି 20କେ 50। ଏଇନେ ପାତଲଘଣ୍ଟା ପଡୁଛେ। ଏଇନେ ପିଆଜ ଅଛେ। ଆଉ ଭିଡ଼ିଓ। ଗାୟତ୍ରୀ ଆନ୍ ବଜାର ଆସିଛନ୍ ଆଉ ଯାଉଛନ୍। ଯଦି ଭଲ୍ ଲାଗଲା ବୋଲେ ସେୟାର, କମେଣ୍ଟ ଆଉ ଲାଇକ୍ କରିଦେବେ ଭିଡ଼ିଓକେ ଆଉ ସବସ୍କ୍ରାଇବ୍ ବି କରିଦେବେ।